ହାଇ ଫ୍ରେଣ୍ଡ, ସମସ୍ତଙ୍କୁ ମୋର୍ ଜୁହାର, ଜୟ ମା ସମଲେଇ। ତ ଦେଖୁନ୍, ଇଟା ମୁଇଁ ହେଇଗଲିନ ରେଡ଼ି। ମୁଇଁ ଆମର୍ ଇନେ ମୁରିବାହାଲରେ ଧନୁଯାତ୍ରା ହଉଛେ, ତ ସେଠାନ୍କେ ଦେଖି ଯିବାର୍ ଲାଗି ଆମେ ଇଟା ରେଡ଼ି ହେଇଗଲୁନ। ତ ଛୁଆମାନେ ତ ବାହାରି ସାଇଲେନ, ପ୍ରାଚୀ, ପ୍ରିୟାଂଶ। ତ ଦେଖୁନ୍, ଇଟା ଟାଇମ୍ ହେଇଗଲାନ 8:30। ଆପଣମାନକେ ଟିକେ ଠିକ୍ ସେ ଦିଶବାର୍ ନି। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଆଉ ଆଶା କରୁଛେଁ ଆଜିର ବ୍ଲଗ୍‌ଟା ଆପଣମାନକେ ଭଲ୍ ଲାଗ୍‌ବା। ଭଲ୍ ଲାଗଲେ ଭିଡ଼ିଓକେ ଗୁଟେ ଲାଇକ୍ କରବେ, ଚ୍ୟାନେଲ୍‌ରେ ନୂଆ ଥିଲେ ପ୍ଲିଜ୍ ସବସ୍କ୍ରାଇବ୍‌ଟେ କରବେ। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଭିଡ଼ିଓରେ କାଣା କାଣା ଦେଖୁଛେଁ ଯେ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆମକୁ ନା ରଖି ଦଉଛି ନା, ମରି ପାରୁଛୁ ନା ଜି ପାରୁଛୁ ମହାରାଜ। ଧୈର୍ଯ୍ୟ, ତାହେଲେ ଶୁଣ। ମହାରାଜ। ଏବେ ଅଭିଯୋଗ କରିଛ ଯେହେତୁ, ରାଜା ଭାବରେ ତାର ପ୍ରତିକାର ସୁନିଶ୍ଚିତ କରାଯିବ। କେବେ ଟଙ୍କାରେ ନାଉରୀ ହେଉଛି, କେବେ ଚୋରି କରୁଛି, କେବେ ଭୂତ ହେଉଛି, କେବେ ବସ୍ତ୍ର ହରଣ କରୁଛି। ଛିଡ଼ା ହୁଅ ସେ ସମ୍ମୁଖେ। ତୁମର ପରିଚୟ କଣ? ମୋର୍ ପରିଚୟ ହେ ଯେ ନି କହେଲେ କେ ହୁଜୁର, ହେଡ଼କେ ଛୁଆ ଗୁଟେ ହେନ୍ତା କବାର୍ କରି ପାରବା, ହେଟା ବି ତୁମେ ସତ୍ କଥ, ମେହେଜି ମାନଙ୍କର କଥା କହୁଛ। ଯେ ଯେନ୍ ଛୁଆର କଥା କହୁଥିଲେ, ସେ ଛୁଆ ଯେନ୍ କୁଷ୍ଠ ବଳରାମ ବୋଲସନ୍, ତାକର ମାମୁଁ ଏ ମୁଇଁ। ପ୍ରାଚୀନ ମନ୍ତ୍ରମତୀ, ତୁ କୃଷ୍ଣର ମାମୁଁ। ହଁ, ବୋଇଲେ ତୁମେ ହଉଛ କୃଷ୍ଣର ମାମୁଁ। ଆର୍ ମୁଇଁ ବି ଯଦି କୃଷ୍ଣର ମାମୁଁ ବୋଇଲେ ମାନୁଥି ସରୁ ସରୁ। ସରୁ ସରୁ କଣ? ଭଲ ଭାବରେ ଚିନ୍ତା କର। ବୁଆ, ଭୁଲ ହେଇଗଲା କେବା? ବୋଇଲେ ସରୁ ସରୁ ବୋଲି ତ ଗାଲି ହେଲେ। ବୋଇଲେ ତୁମେ ହଉଛ କୃଷ୍ଣର ମାମୁଁ, ମୁଇଁ ବି କୃଷ୍ଣର ମାମୁଁ। ହଁ, ହଜୁର, ମାନ୍ୟତି ଆମେ ଭାଇ ଭାଇ ହେମା। ଭାଇ ଭାଇ, ସମ୍ପଦରେ ଭାଇ ନା ବିପଦରେ ଭାଇ? ଭାଇ ଏ। ବିପଦରେ ବି ଭାଇ। ବିପଦରେ ବି ଭାଇ ଏ। ମତେ ପଡ଼ିଛି ଗୋଟାଏ ବିପଦ। ବିପଦ ପଡ଼ିଛି, କହ ତ। ସେ କୃଷ୍ଣ ବଳରାମ ମୋର ଶରମଲ୍ଲକୁ ବିନାଶ କରିଛି। ସେହି କୃଷ୍ଣ ବଳରାମ ମୋ ପ୍ରିୟତମା ସୁନ୍ଦରୀକୁ ହତ୍ୟା କରିଛି। ଆରେ ସ୍ୱଭାବେ ଗୌଡ଼ ଜାତି, ସୁରା ପାନ କରି କ୍ଷମତା ନାଚ କର ମଥୁରା ଦାଣ୍ଡରେ। ବୁଆ, କି ଚକଚକିଆ ଖଣା। ହଜୁର, ଇ ତୁମର ଚକଚକିଆ ଖଣା ଦେଖିକରି, ଆର୍ ତୁମର କର୍ରା କର୍ରା ମେଛା ଦେଖିକରି, ମତେ ଗୁଟେ କଥା ସୋର ଲାଗୁଛେ ହଜୁର। ପୂର୍ବ ଜନ୍ମର କଥାକେ ମତେ ସୋର ଲାଗୁଛେ। ମହାମନ୍ତ୍ରୀ, ପୂର୍ବ ଜନ୍ମର କଥା ମନେ ପଡ଼ିଯାଉଛି ମୋର ଏ ପରାକ୍ରମ ରୂପକୁ ଦେଖି। ତାହେଲେ ତ କର୍ରା ମେଛା ଧରିକି ଚକଚକିଆ ଖଣା ଧରିଥିଲା ଗୁଟେ ଅସୁର ଯେନ୍ଟା ରାବଣ ବଂଶ। ମୁଇଁ କାଁ ଧରି କେତେଟା ଦେଖିଥିଲି, ମୁଇଁ ରାମ ମହାପ୍ରଭୁ ଭୋଗ ଦେଖିଥିଲି। ଦେଖୁନ୍, ଇଟା ଧନୁଯାତ୍ରାରେ ତ କେତେ ସାରା ପୁରା ଦେଖୁନ୍, ଇଟା ଖେଲଣା ମାନେ ଆସିଛେ। ତ ମୀନା ବଜାରରେ ଘିନି ହେନ୍ତା ଖେଲଣା ମାନେ ଆସ୍ବା। ତ ଦେଖୁନ୍, ଇଟା କେନ୍ତା ଲିଚୁ ଟାଇପ୍‌ର ଇଟା ବଲ୍ ମାନେ, ନକାବ ମାନେ ଆନା ହେଇଥିଲା। ତ ଆମର୍ ବାବୁ ଦେଖିକରି ଘିନି, ଛୁଆମାନେ ତ ଥିଲେ ଯେନ୍ଥିବେ। ତ ଦେଖୁନ୍, ଇଟା ଆମର୍ ବାବୁ ଆଉ ପ୍ରାଚୀକେ ଇଟା କିଣି ଦଉଛୁଁ। ଆଉ ଫେନ୍ସି ଆଇଟମ୍ ବି ଦେଖୁନ୍, ଇଟା ଆନା ହେଇଛେ, ଚୁଡ଼ି ଚୁଡ଼ା ବହୁତ ସାରା। ତ ମୀନା ବଜାର ମାନକେ ତ ହେନ୍ତା ସବୁ ଜିନିଷ୍ ଆସିଥିସି। ମୀନା ବଜାର ହଉ, ଏଥର ଶିବରାତ୍ରି ହେବା, ଏନ୍ତା ଦେଖୁନ୍, ଇଟା ଆମର୍ ପ୍ରାଚୀ, ପ୍ରିୟାଂଶ ବି ଇଟା ମିକି ମାଉସ୍‌ରେ ଇଟା ଖେଲୁଛନ୍। ତ ଆମେ ଯେନ୍ ଦିନେ ଦେଖି ଯାଇଥିଲୁ କିନି, ସେ ଦିନେ ଟିକେ ଖାଲି ହେଇଥିଲା। କାଁ କର୍ମା, ଆମର୍ ବୁଇର ଏକ୍ଜାମ୍ ଥିଲା, ସେଥିର୍ ଲାଗି ଆମେ ଇଟା ଇ ଦିନେ ପଲେଇ ଗଲୁ। ତ ସବୁ ଜିନିଷ୍ ଛୁଆମାନଙ୍କର୍ ଖୁସିରେ ଏକା ହେସି। ଦେଖୁନ୍, ଷ୍ଟେଜ୍‌ରେ ବି କଂସ ମହାରାଜ ଇଟା ତାକର୍ ଇଥର ଫାର୍ଷ୍ଟ ଟାଇମ୍ କିନି କୋଶଲ ଭାଷାରେ ହେଇଛେ ଧନୁଯାତ୍ରାଟା, ତ ଭଲ୍ ଲାଗୁଥିଲା। ବାକି କାଁ କର୍ମା, ଆମର୍ ବାବୁ ଆଉ ପ୍ରାଚୀ କରିକିନି ସେଠାନେ ବହୁତ ଟାଇମ୍ ଆଉ ରଖି ନି ଦେଲେ ନ ଦେଖବାର୍ ଲାଗି। ଏଇଟା ପଲେଇ ଆସିଥିଲୁ ନ, ଏଇଟା ମୀନା ବଜାର ଆଡ଼େ ଯାଏସୁଁ ବୁଲି କହିଲୁ ବୋଇଲେ ଆସ୍ଲା କି ଏଇଟା ମିକି ମାଉସ୍ ମାନେ ଏଇଟା ଦେଖୁନ୍, ଏଇଟା କେନ୍ତା ଆମର୍ ବୁଇ କେନ୍ତା ଡେଗୁଛେ ଯେ। ତ ବହୁତ ସାରା ମୀନା ବଜାର ବି ଆସିଥିଲା, ଆକାଶ ଦୁଲି, ବ୍ରେକ୍ ଡ୍ୟାନ୍ସ ସବୁ କିଛି ଆସିଥିଲା। ଆକାଶ ଦୁଲିରେ ବି ବସବାର୍ ଲାଗି ଇଚ୍ଛା ଲାଗୁଥିଲା ଯେ କାଁ କର୍ମା, ଛୁଆମାନେ ସାଙ୍ଗେ ଥିଲେ, ତ ଛୁଆମାନକେ କେନ୍ଠାନେ ହେଲେ ଛିଡ଼ା କରିଦବ ଆଉ ନିଜେ ବସବ। ତ ନିଜକେ ତ ଡର୍ ଲାଗୁଥିବା, ଛୁଆମାନକେ ହେଲେ ନେଇକରି କାଣା କି ହେଲେ ଆକାଶ ଦୁଲି ବସବ, ସେଥିର୍ ଲାଗି ଆମେ ଆଉ କିଛି ନାଇଁ ବସିନ। ଦେଖୁନ୍, ଇଟା ଆକାଶ ଦୁଲି, ବ୍ରେକ୍ ଡ୍ୟାନ୍ସ ବି ଆସିଥିଲା। ଛୁଆମାନେ ଯେନ୍ଥି ବସବାର୍ କଥା ସେଥିରେ ବସଲେ, ସେମାନଙ୍କର ମଜା ମୁଜଲିସ୍ ତ ନିଜର ଖୁସି ଏ। ଥଣ୍ଡା ବି ଟିକେ ବହୁତ ଲାଗି ବସିଥିଲାନ, ହେଥିର୍ଲାଗି ଆମେ ବେଶୀ ଟାଇମ୍ ଆଉ ନି ରହିନ। ଇଟା ଛୁଆମାନେ ଦୋସା ଖାଏମୁ କହିଲେ ଯେ ଛୁଆମାନେ ଦୋସା ଖାଉଛନ୍, ପ୍ରାଚୀ ଆର୍ ବାବୁ କରି, ଆଉ ମୁଇଁ ଖାଏଲି ଚାଟ୍। ତ ଏନ୍ତା ମୀନା ବଜାରରେ ଏନ୍ତା ଭିଡ଼୍ ଭାଡ଼୍ରେ ଏତେ ଭଲ୍ସେ ବନେଇ ନି ଥନ୍ ନା, ଭଲ୍ ନି ଲାଗେ। ଆମେ ଖାଏଲୁ, ପୁରା ବେକାର୍ ଲାଗୁଥିଲା। ତ ଟାଇମ୍ ହେଇଯାଇଥିଲାନ, ଏଟା 11 ପାଖାପାଖି। ତ ଥଣ୍ଡା ବି ବହୁତ ଲାଗୁଥିଲା। ତ ଛୁଆମାନେ ଏଇଟା ସ୍ୱେଟର୍ ପିନ୍ଧେଇ ଦେଇଥିଲି ମୁଇଁ। ଦେଖୁନ୍, ଏଇଟା କଂସ ମହାରାଜ ସାମ୍ନାରେ ଷ୍ଟେଜ୍ରେ ଏଇଟା ବହୁତ ବଢ଼ିଆ ଡ୍ୟାନ୍ସଟେ ହଉଥିଲା। ବାକି କାଁ କର୍ମା, ମୁଇଁ କପିରାଇଟ୍ ପଲେଇ ଆସ୍ବା ବୋଲି ସାଉଣ୍ଡ ମ୍ୟୁଟ୍ କରିଦେଇଛେଁ। ତ ଆମେ ଏଇଟା ଘରକେ ପଲେଇ ଆସ୍ଲୁ। ଆନୁନ୍ ସେ ଛୁଆମାନେ। ଦେଖୁନ୍, ଏଇଟା ଫାଡ଼ି ଫୁଡ଼ା କରି ଖେଲ ଘର ଚାଲୁଛେ ରାତିର୍ 11 ବଜେ। ବାବୁ, ଏଇଟା କାଣା ପିନ୍ଧଛୁ? ଏଇଟା ନକା ବାଏ କରିଦେ ତ। ଦେଖୁନ୍, ଏଇଟା ଯାଇଥିଲା ଧନୁଯାତ୍ରା ଦେଖି, ଏଇଟା ମୀନା ବଜାରରୁ କେତେ କାଣା କିଣି ଆଣିଛି ଯେ। ଏଇଟା ରିମୋଟ୍ ଗାଡ଼ି ଦୁଇଟା କିଣି ଆଣିଛି। ଏଇଟା ଗୋଟେ ଚଲଉଛୁ ବେଟା? ତୁଇ ଯେ, ତୁଇ ବାଏ କରିଦେ ପ୍ରାଚୀ ଟିକେ। ତୁଇ ଏଇଟା କାଣା ଆଣିଛୁ? ଦେଖୁନ୍, ଆମର୍ ବୁଇ ଯେନ୍କେ ଜାଣା ଦେଖିଗଲେ କିନି ତାର୍ ପୁତଲି। ନା ବେଟା, ଛୁଆମାନେ ଖାଲି, ଆମର୍ ବୁଇ ଖାଲି ପୁତଲି ଆନସିନ ଯେନ୍କି ଗଲେ। ଏଇଟା ଗୋଟେ କାଣା ଆଣିଛୁ ରେ? Water game. ଆର୍ ମୁଇଁ ବେଲେ ମୋରଟା ଖାଲି ଟିକଲି ଆଉ କ୍ଲଚର୍। ଦେଖୁନ୍ ଏଟା। ବେଟା, ତୋତେ ସେ ପିନ୍ଟେ ଆନି ଦେଇଥିଲି ଯେ ରେ ବେଟା, ତୋର୍ ବାଲ୍ରେ ଲଗାବାର୍ ଲାଗି। ଏଟା ଷ୍ଟୋନ୍ରଟା ଗୁଟେ ଆନି ଦେଇଛେ। ଏଟା ଦେଖୁନ୍, ଲାଇଟ୍ ବାଲା ଫୁକାଟେ ଆନଲେ। ହେଁ? ଏଟା ଆନୁନ୍ ସାର୍ କିନି, ଦେଖୁନ୍, ଏଟା ତାର୍ ଲାଇଟ୍ ଲିଚୁ ଲୁଚା ହିଟେ ଦେଇକରି ନାଇଁ କହୁନ। ଦୁଇ ଜଣ ଦୁଇଟା ଆନିଥିଲେ, ସେନେ ଥିଲା ବେଲେ ଠିକ୍। ଏଟା ବଲ୍ରେ ଏଟା ଜରି ପାସ୍ ହେଇଗଲା, ଏଟା ଲିକ୍ ହେଇଗଲା ଯେ ଏଇଟା ବି ଏନ୍ତା ହେଇଗଲାନ। ଏଇଟା କେନ୍ତା କରିଦେଲ ରେ ଛୁଆମାନେ ଏଇଟା? ବାବୁ, ଏଇଟା କାଁ କଲୁ ବେଟା? ଏଇଟା ଏନ୍ତା କରିଦେଲୁ ନ ଏଇଟା। ଏଇଟା ରିମୋଟ୍ ଖେଲୁଛୁ କେଁ ଏଇଟା? ହେଁ? ଦେଖୁନ୍, ଦୁଇଟା ଏଇଟା ଧରି ଆସିଛି ଯେ। ମୀନା ବଜାର ଗଲେ ସେ ତାର୍ ପସନ୍ଦରେ। ଲାଇଟ୍ ଟିକେ ଅଫ୍ କରି ଦେଖୁନ୍ ତ ବେଟା, ଚଲା ତ। ଖେଲୁଥା, ବ୍ୟାଟେରୀ ସରିଗଲେ ଥିବୁ ଏତ୍କେ। ଏଇଟା ଭଲ୍ ଦିଶୁଛି କାଁ? ଭଲ୍ ଦିଶୁଛି ଯେ କାଁ କରବ ଏଇଟା? ଲିଚୁ ଲୁଚା ହିଟେ ହୁଟା କରି, ଲିକ୍ ଲୁକା ଇଟା ହେଇକରି କାଣା ହେଇଗଲାନ ସେଥିର ଅବସ୍ଥା। ଓ ବେଟା। ମାସ୍କ ଖୁଲି ଦେଲେ, ଗରମି ଲାଗୁଛି। ଖୁଲି ଦେ। ଏଟା ରଖିଦେ ନ। ରାତିର୍ 11 ବାଜଲାନ, ସକାଲେ ଖେଲବ ନ। ହେନ୍ତା କରି ତ ବ୍ୟାଟେରୀକେ ସରେଇ ଦେସୁ ତୁଇ। ଏ ଗାଡ଼ି ଉଠେ ଥିବା, ପରେ ଖେଲବୁ। ଏଟା ବି ବନ୍ଦ କରିଦଉନ। ଭଲ୍ ଦିଶୁଛେ ଏଇଟା। ଏଇଟା ଦେଖ, 120 ଟଙ୍କା ଲେଖାନ୍ କରି ଗୁଟେକେ। ଦୁହିଟାକେ 240 ନେଲା। ସାଙ୍ଗେ ସାଙ୍ଗ ବେର୍ ନି ଲାଗଲା। ଘରକେ ଆନୁନ୍ ସାର୍ ଦେଲେ ନ, ଜରି ଜୁରାକେ ଫାଡ଼ି ଫୁଡ଼ା କରି, ଲୁଚୁ ଲୁଚା ହିଟେ ହୁଟା କରି ଗଲା। ଏ 5-10 ମିନିଟ୍ ନ, ତୁଇ ନି ଫାଡ଼ବାର୍। କିଏ ସେ ଇଟା ଏନ୍ତା କଲା? ତାର୍ ତା। ତୁଇ ଇଟା ପୁତଲି ଖେଲବୁ ପ୍ରାଚୀ?